ହର ହର ମହାଦେବ। ତ କେନ୍ତା ଅଛ ମୋର୍ ଭାଇମାନେ? ମୁଇଁ ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ, ଖୁସିରେ ଥିବେ। Most welcome to my new another vlogging video ଭାଇ। ତ ଚଲୋ ଭାଇ, ଯିମା ଆଜି କାଣା, କେନ୍‌କେ ଯିମା? ଆଜି ଯାଉଛୁଁ ବୋଲବମ୍। ତ ଚାଲ, ଦେଖୁ ରହ ତ, ବହୁତ ମଜା ଆଇବା ଭାଇ, ବୋଲବମ୍ ଯିମା। ତ ଜଷ୍ଟ ମୁଇଁ ରେଡି ନି ହେବାର୍, ତ ରେଡି ହଉଛେଁ, ତ ରେଡି ହେମା ବୋ। ଆଉ ଚାଲ, ସବୁ ସାଙ୍ଗମାନେ ତ ବାହାରଲେ ନ, ତ ଚାଲ ବନି ରହିତା। ଆଜି ବହୁତ ଭଲ ଲାଗ୍ବା, ଏତେ ମହାକାଲ ନଗରୀ ଯିମା ଆଜିକା। ତ ଗାଡ଼ି ବାହାରଲା ନା ଭାଇ, ଦେଖ, ଗାଡ଼ି ବାହାରଲା ନା, ରେଡି ହେବାର ଅଛି, ଚାଲ। ତ ଭାଇମାନେ, ଆମେ ଇହାଦେ ବାହାରି ସାରନୁ ବୋଲବମ୍ ଯିବା ଲାଗି। ସବୁ ପିଲାମାନେ ରେଡି ହେଲା, ଜଷ୍ଟ ଗାଡ଼ି ତ ବସଲେ, ଚାଲ ବସମା ଯିମା ଭାଇ। ତ ହର ହର ମହାଦେବ ଭାଇ। ବସଲେ ନା ସବୁ ପିଲାମାନେ, ଚାଲ ଆମେ ବାହାରମା ଇହାଦେ କା ଆଉ। ଚାଲ ଭାଇ। ତ ଭାଇମାନେ, ଆମେ ବୋଡ଼େନ ପହଞ୍ଚି ଗନୁ ଇହାଦେ କା। ତ ଏନ୍ତା ଅଧା ପହଞ୍ଚି ଯିବୁ ଭାଇ ଆଗାଡ଼ିକେ। ତ ଚାଲ, ଟାଉନ ଦେଖୁଛୁ, ଚାଲ। ପୁରା ତିନ୍ ଛକ ଅଛେ ଭାଇ। ତିନି ଭାଗ। ନୂଆପଡ଼ା ଆବାର ଆଡ଼ୁ ରାଇଟ୍ ସାଇଡ୍। ପାତାଳ ଗଙ୍ଗା ଯିବା ଲାଗି। ଫଲ୍ ତ କାଣା କହିସି, ଡ୍ୟାମ୍ ଭଳିଆ ବନେଇଛନ୍, ପାଏନ୍ ପଡୁଛେ ଆଉ। ଏନ୍ତା ଅଛି କିଛି। ତ ଆମେ ଜଷ୍ଟ ପହଞ୍ଚବୁ, ଆଉ 1 କିଲୋମିଟର ଲଗଭଗ ହେବା। ତ ଭାଇମାନେ, ଜଷ୍ଟ ଆମେ ଇହାଦେକା ପହଞ୍ଚିଛୁଁ ପାତାଳ ଗଙ୍ଗା। ତ ଜଷ୍ଟ ସବୁ ପିଲା ଉତରିଛନ୍ ଏଟା। ଏନ ଗାଡ଼ି ରଖିକରି ଏଟା ଜଷ୍ଟ ଉତରା ଉତରି ଚାଲିଛେ। ତ ବୁଲାବୁଲି କରୁଁ ଭାଇ, ଆର୍ ଯିମା ବୁଲି ଆମର ଆଜ୍ଞା ବୋଲବମ୍। ତ ଚାଲ ବୁଲୁ, ତ କାଣା ସପିଂ ସୁପିଂ କରା ଆଉ ଯିମା ଆଉ ବୋଲବମ୍ ପାଏନ୍ ପୁନା ଧରି କରି। ତ ଦେଖୁଥା, କାଣା ଘିନା ଘୁନି କରମା, ପଲାମା। ତ ଚାଲ, ବନି ରହିଥା ଭିଡିଓରେ। ତ ଗାଇସ୍, କାମ କରବାର ଚାଲିଛେ ୟାର। କାଣା ଫଟଉଛନ୍ ଭାଇ? ଏନ୍ତା ଅଛେ ୟାର। ସାମାନ ସୁମିନ ଘିନା ଘୁନି କରୁଁ ଆଉ ପଲାମା ସାଙ୍ଗୁ ସାଙ୍ଗ। ସେମାନେ ତ ପଲଉଛନ୍। ରଥ ଗାଡ଼ି ବି ଅଛେ ରେ ଭାଇ। ସାମାନ ସୁମିନ ଘିନା ଘୁନି ଚାଲିଛେ, ଚାଲିଛେ ଭାଇ। ଚାଲ ଯୋ ପାତାଲ ଗଙ୍ଗା ଆଡ଼େ, ଇନ୍ ଆଡ଼େ ପାତାଲ ଗଙ୍ଗା ଅଛେ। ଖାଲ ଅଛି। ତ ଭାଇ, ଏ ଦେଖ, ଏନ୍ତା ଖାଲ ଅଛି। ଏ ଦେଖ ଭାଇ, ଏ ଦେଖ, ପାତାଲ ଗଙ୍ଗା। ବହୁତ ଗାଁଡ଼ ଅଛି ବୋ ଭିତରେ କା। ଏନ୍ତା ଜୟ ଜୟ ଶ୍ରୀ ରାମ। ଚାଲ ଯୋ, ସପିଂ କର୍ମା ଆରୁ ବୁଲାବୁଲି କର୍ମା, କିଛି କିଛି ଘିନି ଘୁନା କରି। ଭାର୍ ମାନେ ବି, ସରି। କେକେଟା ଶସ୍ତା ମିଲୁଛେ। ଓହ, ବୋଲା। ମ୍ୟାନେଜର ଆଜ୍ଞା ଏଟା। ମ୍ୟାନେଜର, ଆମର ଧରମପୁରର ମ୍ୟାନେଜର। ଆମର ପଲାମା 10 ବଜେ ତକ୍, 9 ବାଜଲାନା, ଏଇ 1 ଘଣ୍ଟା ଥି ପଲାମା ଘିନି ଘୁନା କରି। ବହୁତ ଲମ୍ବା ରାସ୍ତା ପାତାଲ ଗଙ୍ଗା ଏଟା। ଫାର୍ଷ୍ଟ ଟାଇମ୍, ମୋର ଫାର୍ଷ୍ଟ ଟାଇମ୍ ଏଟା ପାତାଲ ଗଙ୍ଗା ଆଇବାର। ଫାର୍ଷ୍ଟ ଟାଇମ୍ ଦେଖୁଛି ଭାଇ ପାତାଲ ଗଙ୍ଗା ମନ୍ଦିର କିନି ଯିବାର। ଆଜ୍ଞା, କିଛି କିଛି କହିବାକେ ଚାହୁଁଛନ୍? କିଣାକୁଣି କରୁଛୁ, ତାହେଲେ କାଲି କିନା ଯିମୁ, ଚାଲତେ ଆରାମସେ। ଚାଲତେ ନି, ବସ୍ ନେ ଯିମୁ। ବସ୍ ନେ ଯିବା ପରେ। ପିଲାଟା ବସ୍ ନେ ଯିବା। ତ ଚାଲ, ବନି ରହିଥା। ତ ଗାଇସ୍, ରୁଦ୍ରାକ୍ଷ ମାଲା। ହେନ୍ତାଟା ନି, ଏ ରୁଦ୍ରାକ୍ଷ ମାଲା ପୁରା ଗୁଲା ଗୁଲା ରହିଛି। ରୁଦ୍ରାକ୍ଷ ମାଲା, ଏ ସରି, ମୁଇଁ ନା ଧରିନି। ତା ମହାଦେବର କିଛି କିଛି, ବହୁତ କିଛି ଅଛି ଭାଇ, ଘିନବାକେ ଚାହୁଁଛନ୍ ବୋଇଲେ ଆସିପାର, ବୁଲି ବୁଲା କରି ଯିବେ ଆଉ ଶ୍ରାବଣ ମାସେ। ତ ଭାଇମାନେ, ଇଟା ବେଗ୍ ଘିନା ଘୁନି ଚାଲିଛେ, ଇହାଦେ ଆର୍ କିଛି କିଛି ଘିନମା। ତ ଗାଡ଼ି ମଟର ସବୁ ଅଛେ। ମତେ ତ ଇଟା ଇ ଧୂପ୍ ପୁରା ବହୁତ ପସନ୍ଦ ଆସୁଛେ। ନାମା ଲାଗି 260 ଟଙ୍କା ବୋଲଛନ୍। ବେଶୀ ରେଟ୍ ହେଇଛେ, ବଜେଇ ଦେଖ ରେ ପିଲା। ଦେଖୁଛ, 260 ଟଙ୍କା ହେଇଯାଉଛେ। ବହୁତ ରେଟ୍, ମହଙ୍ଗାଇ, महंगाई जमाना बदल गया। ତ ଏନ୍ତା ଜିନିଷ, ଫେନ୍ସି ସାମାନ ବି ମିଲୁଛେ। ଗାଇସ୍, ମୋର ଭଞ୍ଜା ଘିନି ପକାଲା। ବଜା ଭଞ୍ଜା, ବଜା। ଏ, ଦୁଇଟା ଘିନା ଗଲା, ଦୁଇଟା ଘିନି କରି ବଜାମା ଇହାଦେକା। ଦେଖିଲେ ବଜ। ଏକ ନମ୍ବର ବଜ। ଚାଲ। ତ ଏଇଟା ମ୍ୟାନେଜର ଧରମପୁରର। ଲାଇକ୍ କର, ସେୟାର କର, ଫଲୋ କର, ଜୋର ସେ କମେଣ୍ଟ କର। ଏନ୍ତା ହଉଛି ୟାର। ସିଆଡ଼ୁ ଏ ବାଟେ। କାଣା ଘିନବ ଭାଇ? ଛୋଟିଆ ଛୋଟିଆ ଦୁକାନ ଅଛି। କିଛି ସାମାନ ଭଲ୍ ଜିନିଷ୍ ନିନ। ଭଲ୍ ଜିନିଷ୍ ଅଛି ହୋ, ଲୋକର୍ ପସନ୍ଦ, ମୋର୍ ପସନ୍ଦ ଜିନିଷ୍ ନିନ। ଭାଇ ମାନେ, ମୋର୍ ସପିଂ କରା ସବୁ ସରଲା। ତ କିଣି ସାରଲି କେତେ, ଆଉ ସବୁ କିଣୁଛନ୍ ତା ଭାଇ, ଚାଲ ଚାଲ ବେଲେ ନି ଚାଲବାର୍ ନି କିଛି। ଜଲଦି ଯିମା ଭାଇ, ଲେଟ୍ ହେବା ବହୁତ ଆମକେ। କିଲୋମିଟର ବହୁତ, 35, 65 କିଲୋମିଟର ଅଛି ଭାଇ। ଏତେ ଦୂର କଭର କରବାଟା ମା, ଗୁଟେ ଦିନେ ତ ନି, 2 ଦିନେ କଭର କର୍ମା। ତ ଗୁଟେ ଦିନେ 30 କିଲୋମିଟର କଭର କର୍ମୁ ବୋଲୁଛୁଁ। ଆଉ କରବାଟେ ନି ତ ଆରକ ଦିନ ଫସି ଯିମା ଭାଇ, 40 କିଲୋମିଟର ହେଇଗଲେ ମା। ତ ଚାଲ। ଭାଇ ମାନେ, ଆମେ ଖାଉଛୁଁ ଏତେ ଖାନା, ରୁଟି ଫୁଟି ଯେନ୍ଟା ଘରେ ନୁ ଆନିଥିଲୁ। ଆଉ ଖାଇ ଖୁଆ କରି ବାହାରମା, ଏଦେ ମୋର୍ ଭଞ୍ଜା ଦେଖା ହବ। ଦାଦା VIP hotel ରେ କିଲୋ ଡବା ଦି ଆନି କରି ଆସିଛି ଗରମ ଗରମ। ଚାଲ, ଖାଇ ଖୁଆ କରି ବାହାରୁ। ପଛଆଡ଼େ କାମ ଚାଲୁଛେ, ଆଉ ଏଥିଲାଗି ତ ବହୁତ ସାଉଣ୍ଡ ଆସୁଛେ। ହଉ, ଆଉ ତ ଭାଇ, ଆମର ଖାନା ପିନା ସରଲା ଏଦେ, ଇହାଦେକା, ଆଉ ଗାଧା ଗୁଧି କରମୁଛୁ, ଆଉ ପେନ୍ ନେଇ କରି ଯିମା ଆଉ। ଚାଲ, ବନି ରହିଥା ଭିଡିଓରେ। ତ ଗାଇସ୍, ଆମେ ଗାଧି ଆସିଛୁ ଏଇଟା ଜଷ୍ଟ। ଏଟା ସୁଇମିଂ ପୁଲ୍ ଭଳିଆ ବନିଛି ଭାଇ। ମହାପାତ୍ର ସୁଇମିଂ ପୁଲ୍ ଦେଖ। ଓହୋ, କେ ପଲ୍ଟି ରେ ମା। କେତେ କାଣା ଅଛି ହୋ ଦୁଆ? କେତେ କାଣା ଅଛି? ଓ, ପଙ୍କିଂ ଟଙ୍କିଂ। ଆମର ଖୁଲିଆ ଆଜ୍ଞା। ତ ଚାଲ ଭାଇ, ଗାଧା ଗୁଧି କରବା, ଭାଗୁ ଭାଇ, ଜଲଦି। ତ ଭାଇ ଦେଖ, ପାତାଲ ଗଙ୍ଗାରେ କେତେ ଭିଡ଼। ଆମର ପିଲାମାନେ କେତେ ଅଛନ୍, ବାକି ଅଲଗା ପିଲାମାନେ ଏଇଟା ଅଛନ୍। ଦେଖନ୍ତୁ, ଜଷ୍ଟ ଆମର ଗାଁ ପିଲାମାନେ ସବୁ। ଯିଏ ଯେନ୍ତା କରୁ, ମହାକର ଇଚ୍ଛା। ତ ଭାଇ ମାନେ, ବନ୍ଧୁଗଣ, ଆମେ ତ ଗାଧି ଆସିଛୁ ପାତାଲ ଗଙ୍ଗା। ବୋଲ ବୋଲ। ହର ହର ମହାଦେବ। ତ ଗାଇସ୍, ଆମେ ଧରନୁ ବାହାର ଏବେ ତ ଯାଉଛୁ, ମୋର୍ ସାଙ୍ଗମାନେ ବି ଅଛନ୍ ଆଗେ ଆଗେ, ଦେଖୁଛ, ବୋଲ ବମ୍ ଭାଇ କେ ନାରା ଲଗାଉଛନ୍। ଆଉ ଚାଲ। ଦେବ ଦେବ ମହାଦେବ। ଗାଇସ୍, ଆମେ ଯାଉଥିନୁ ଏତେ ସବୁ ସେଲ୍ଫି କାଣା କହେସନ୍ ବୋ, ଏଇଟା ପୁରା ମସ୍ତ ସିନ୍ ଆସୁଛେ, ଫଟୋ ଘିଚିଲେ ଏଇ ଯେନ୍ଟା ପାହାଡ଼ ଅଛି ଯେ, ତ ଘିଚୁଛନ୍ ମୋର୍ ସାଙ୍ଗମାନେ। ଏଇ ଏଇଟା ମୋର୍ ସେଲ୍ଫି ବାବୁ ଯେନ୍ଟା ଘିଚୁଛନ୍। ତ ଚଲା, ଦେଖୁଥ ଭିଡିଓ ଯୋଉ ଏନ୍ଜୟ। ହର ହର ମହାଦେବ। ତ ଭାଇ ମାନେ, ଆମେ ଜଷ୍ଟ ବିନପୁର ପହଞ୍ଚିଛୁ। ଏଇଟା ଯେନ୍ଟା କି କ୍ୟା ଗାଁ ବୋ? ସରି, ଏଇଟା ବୋଡେନ ଥୋଡ଼ା ସେ ଆଗେ ଅଛେ ବିନପୁର। ତ ଆମେ ପହଞ୍ଚିଲୁ। ତ ଯୋଉ ଆରାମ କେ କେତେ କିଲୋମିଟର, ଜଷ୍ଟ 10 କିଲୋମିଟର କଭର କରିଛୁ, ଆଉ 5 କିଲୋମିଟର ଇହାଦେ କଭର କର୍ମା, ଆଉ ସାମକେ 5 କିଲୋମିଟର, ଏ 15 କିଲୋମିଟର, ଟୋଟାଲ 30 କିଲୋମିଟର ଚାଲବାର ଅଛେ ଦିନ କମ୍ କେ। ତ ଚଲୋ, let's go. ହେଇଗଲା। କରୁଛୁ, 1 ବାଜଲା, 1:30 ହେଲା ନା ଭାଇ, ବହୁତ ଖରା ଭାଇ, ଏତେ ଖରା କରୁଛେ ନି କହନା, ଯେତେ ଖରା ଯେ ଜଷ୍ଟ ଗାଡ଼ି ରୋଡେ ଲଗେଇ ଦେଇଛୁ, ଖାନା ପିନା ସବୁ ହେଲାନ। ଆର୍ ମୁଇଁ ଜଷ୍ଟ ଏଲେ କ୍ଷମା ଏଦେ ସବୁ ବସ୍, ସବୁ ପିଲା ଏ ବାଟା ଯାଉଛେ ଖଲି ଖୁଲା ଧରା ଧରି। ତ ଭାଇ, ପ୍ଲେଟ ଲାଗଲା ଆଉ କ୍ଷମା ହେଇଗଲା, ଭାତ ବୁଲଲା ନା ଖାନା ପିନା ଲାଗି ଅଛି କେତେ ଜାଗା। ହଁ, ଚଲୋ, ଖାନା ଖୁନି ଖାଉ ଆଉ ଯିମା। ଚଲୋ, ବନି ରହିଥା। ତ ଜଷ୍ଟ ଗାଇସ୍, ଆମେ ଏବେ ଜଷ୍ଟ ଖାନା ଖୁନି ଖେଇ କରି 3 ବାଜା ଗୋଟେ ବାହାରିଛୁ। ତ ଗାଧା ଗୁଧି କରୁ ଆଉ ଯିମା ଆଉ ବାହାର ଧରି କରି। ତ ବହୁତ ଖରା କରୁଛି ଭାଇ, ଏନ୍ତା ଖରା କରୁଛି ଯେ କିନି ରୋଡ ନା ତପି ଯାଉଛି, ବେଶୀ ତପୁଛି। ତ ଚାଲ, ଗାଧା ଗୁଧି କରୁ ଆଉ ମୁଡ଼ାଟେ ଅଛେ, ଗାଧମା ଆଉ ଭାଗମା, ଚାଲ।